ବିଶ୍ୱାସ ଗୁଟେ ଭକ୍ତିର, ବିଶ୍ୱାସ ଗୁଟେ ପରମ୍ପରାର, ବିଶ୍ୱାସ ଗୁଟେ ସଂସ୍କୃତିର, ଯେନ୍ଟା ଇତିହାସ ହେଇକି ରହିଯାଇଛି। ଏନ୍ତା ଗୁଟେ ଜାଗାକେ ମୁଇଁ ଆଜି ଆପଣଙ୍କୁ ଦେଖବାର୍ ଲାଗି ଯିବି, ଯେନ୍ଟା ରିଭିଲ୍ କରବାର୍ ଲାଗି ମୁଇଁ ଆପଣଙ୍କୁ ଯିବି, ସେଟା ଅଛେ ନରସିଂହନାଥ ମନ୍ଦିର ନୁ 9 କିଲୋମିଟର ପାହାଡ଼ରେ, ସାତଟା ପାହାଡ଼ ଯଦି ଚଢ଼ିକି ଆପଣମାନେ ଯିବେ ବେଲେ ଏନ୍ତା ଜାଗାକେ ଆପଣମାନେ ଦେଖିପାରବେ। ଯାହାର ନାଁ ହଉଛେ ଭୀମ ମଡୁଆ। ସ୍ପେସିଆଲି ଆପଣମାନେ ତ ଜାଣିଛନ୍ ନରସିଂହନାଥ ବରଗଡ଼ ଜିଲ୍ଲାର ଗୁଟେ ପ୍ରସିଦ୍ଧ ଜାଗା ଆମ ପଶ୍ଚିମ ଓଡ଼ିଶାର, ଯେନ୍ଟା ଭଗବାନ ବିଷ୍ଣୁଙ୍କର ଗୁଟେ ଅବତାର, ନୃସିଂହନାଥ ଅବତାର। ଇନୁ ଯେନ୍ ଅଛେ ସତ୍ୟଭାମା କଥା କୁହାହେଇଛେ, ଯେନୁ ସପ୍ତଧାରା କଥା କୁହାହେଇଛେ, ଯେନୁ ସୀତାଘାଟ କଥା କୁହାହେଇଛେ, ଯେନୁ ପଞ୍ଚପାଣ୍ଡବ କଥା କୁହାହେଇଛେ, ଯେନୁ ଗୋକୁଣ୍ଡ କଥା କୁହାହେଇଛେ, ଯେନୁ ତ୍ରିଦେବ ଘାଟ କଥା କୁହାହେଇଛେ। ତ ଏନ୍ତା ବହୁତ ଜିନିଷ ମାନେ ଅଛେ, ଯେନ୍ଟା ଆପଣ ୱିକିପିଡ଼ିଆରେ ଦେଖିପାରବେ କାଣା କାଣା ଅଛେ ବୋଲିକିରି। ତ ବାକି ଆମେ ସ୍ପେସିଆଲି ଯେନ୍ ଯେନ୍ ଜାଗାଟା ଭକତ ମାନେ ବେଶୀ ପସନ୍ଦ କରସନ୍, ସେ ଜାଗାକେ ମୁଇଁ ଆଜି ଆପଣଙ୍କୁ ଦେଖାବାର୍ ଲାଗି ଯେନ୍ତା ହେଲେ ବି ଯିବି। ଯେତେବେଳେ ନରସିଂହନାଥ ମେଲା ହେସି ବୈଶାଖ ମାସେ, ହରିଶଙ୍କରରେ ବି ମେଲା ହେସି। ତ ଦୁଇଟା ଯାକ ମେଲାନୁ ଆପଣମାନେ ଜାଣିଥିବେ, ଇ ନରସିଂହନାଥରୁ ଚାଲି ଚାଲି ହରିଶଙ୍କରକେ ଯାଇସନ୍, ହରିଶଙ୍କରନୁ ଚାଲି ଚାଲି ନରସିଂହନାଥକେ ଆଇସନ୍। ତ ଏନ୍ତା ଯିବା ଆସବା ଭିତରେ ଆପଣମାନେ ଦେଖିଥିବେ, ପୁରା ଛୋଟ ଛୋଟ ଛୁଆମାନଙ୍କୁ, ପୁରା ବୁଢ଼ା ବୁଢ଼ୀ ମାନେ ଯେନ୍ମାନେ ଚାଲି ନାଇଁ ପାରନ୍, ଛୁଟା ମାନେ ବି ଚଢ଼ିକରି ନରସିଂହନାଥରୁ ହରିଶଙ୍କର, ହରିଶଙ୍କରରୁ ନରସିଂହନାଥ ଏନ୍ତା ଆଉଥିସନ୍, ଯାଉଥିସନ୍। ଛତିଶଗଡ଼ରୁ 17 ଜଣ ଭକତ ମାନେ ଇ ଜାଗାରେ ହଜି ଯାଇଥିଲେ। ତ ଆହୁରି ବି ବହୁତ ପ୍ରକାର ଭକତ ମାନେ ଇନୁ ଯାଇସନ୍ ଆଇସନ୍। ଇ ପର୍ବତ ଉପରକେ କାଣା ଅଛେ, ତ ହେଥିଲାଗି ମୁଇଁ ଆପଣକେ ଇ ଭିଡିଓଟା ବନାଲି ଚାହୁଁଛେ। ଇ ଭୀମଡୁଆ, ଯେନ୍ଟା କି ଆମ ନରସିଂହନାଥ ମନ୍ଦିର ଆଉ ହରିଶଙ୍କର ମନ୍ଦିର ନ ବିଚୋ ବିଚ ଗନ୍ଧମାର୍ଦ୍ଦନ ପର୍ବତ ଉପରେ ଅଛି। ଯେନ୍ ଗନ୍ଧମାର୍ଦ୍ଦନ ପର୍ବତ ଉପରେ ବିଭିନ୍ନ ପ୍ରକାର ଜଡ଼ିବୁଟି, 16,000 ପ୍ରକାର ଜଡ଼ିବୁଟିର ଗନ୍ତାଘର ଯେନ୍ କହିସନ୍, ତାର ଗଛ ପତ୍ର ମାନେ ସବୁ ପ୍ରକାର ମେଡିସିନ ହେସି। ଏନ୍ତା ଆୟୁର୍ବେଦିକ ଉପରେ ବି ଆ ଉପରେ ବର୍ଣ୍ଣନା କରାହେଇଛେ। ତ ହେନ୍ତା ବିଚୋ ବିଚ ପବିତ୍ର ଜାଗାରେ ଆମର ଭୀମ ମଡୁଆ ଅଛେ। ଛତିଶଗଡ଼ୀ ଥି ଇଟାକେ ଭୀମ ମଡୁଆ କହିସନ୍, ଭୀମ ମାଡ଼ା କହିସନ୍, ସମ୍ବଲପୁରୀ ଥି ଇଟାକେ ଭୀମ ମୋଡ଼ କହିସନ୍। ସେଇ ଜାଗାକେ ଦେଖବାର୍ ଲାଗି ହେଲେ ପର୍ସନାଲି ମତେ ସେଇ ଜାଗାକେ ଯାଇ ଲାଗବା। ତ ନମସ୍କାର, ଗୋବିନ୍ଦ ଭକ୍ତି ଦୁନିଆ ୟୁଟ୍ୟୁବ ଚ୍ୟାନେଲରେ ମୁଇଁ ଆପଣଙ୍କୁ ସ୍ୱାଗତ କରୁଛେ, ସମ୍ବଲପୁର ଗୋବିନ୍ଦ। ତ ଭିଡିଓ ବହୁତ ହି ସ୍ପେଶାଲ ହେବାର୍ ଲାଗି ଯାଉଛେ, ତ ଆପଣମାନେ ଭିଡିଓକୁ ଲାଷ୍ଟ ଯାକେ ଯେନ୍ତା ବି ଦେଖବେ, କମେଣ୍ଟ ସେକ୍ସନକେ ଯାଇକରି କମେଣ୍ଟ କରିନେବେ, ଆଉ ହାଇପ୍ ସେକ୍ସନ ଗୁଟେ ଥିବା, ହାଇପ୍ କରିନେବେ। କାଏଁ ଯେ ବୋଲେ ଆମକେ ବି କିଛି ପଏଣ୍ଟ ମିଲବା, ପଏଣ୍ଟ ମିଲଲେ ଇ ଭିଡିଓ ବି ବହୁତ ଲୋକମାନଙ୍କ ପାଖେ ପହଞ୍ଚି ପାରବା। ତ ମୁଇଁ ତ ଏକଲା ନାଇଁ ଯାଏ, ବାକି ମୋ ସାଙ୍ଗେ ମୋର ଟିମ୍ ଯିବେ। ଆମେ ବାହାରି ପଡ଼ିଛୁ ରାତି 1 ବଜେ। ବାକି ମୋର ଫ୍ୟାସନ ଦେଖିପାରିବେ। କିନ୍ତୁ ମତେ ଯିବାର ଅଛି ହରିଶଙ୍କର, ଅଛି ନରସିଂହନାଥ। ମୋର ସାଙ୍ଗେ ଆମର ଦା ମାନେ ଦୁଇ ଜଣ। ନରସିଂହନାଥରୁ ହରିଶଙ୍କର ଯିବାଟା କଡ଼ା ହେ, ଫିର ବି ଚେଷ୍ଟା କରମା ଯିବା ଲାଗି। 1:30 ହେଇଛେ, ତ ପହଞ୍ଚବା ଲାଗି କେତେ ଟାଇମ୍ ଲାଗୁଛେ, ବାଟେ ଘାଟେ ଦେଖାମି, ସର୍ଟ ସର୍ଟ ଭିଡିଓ ମାନେ କରିକରି। ବାକି ଜର୍ଣ୍ଣିଟା ହାପି ହେଇପାରବା, ଯଦି ଆପଣମାନେ ସାଥ ଦେବେ। ଚାଉଲଧାରା, ଚାଉଲଧାରା, ରାତି 1 ବଜେ ଲୋକ୍ ଗାଧୁଛନ୍। ସେ ଛୋଟ ଛୋଟ ଲାଇଟ୍ ଦେଖାଯାଉଛି, ହେତି ଦୂର ଯିମା। କପିଲଧାରା ଟପ୍। ଉଫ୍। ଚଲୋ, ଚଲୋ। ପୁରା ପାସ୍ ଅଛି। ପାସ୍, ପାସ୍। ଚଲୋ, ଚଲୋ, ଚଲୋ। ଚଲୋ, ଇଆଡ଼େ। ଏନ୍ତା ହେ, ବୋତଲ ପକା। ଚଲିବେ ଦେଖ, ହେ। ମାର, ମାର, ଗୋଡ଼ ଉପରକେ ମାର। ଟିକେ, ଟିକେ, ଟିକେ। ଫାଇନାଲି ଆମେ ସେଇ ଜାଗାକେ ପହଞ୍ଚି ଗଲୁ, ଯେନ୍ଟା ପବିତ୍ର ସ୍ଥାନ ଆଏ ଭୀମ ମଡୁଆ। ଭୀମଙ୍କର ଏଟା ତାଙ୍କର ମଡୁଆ ଆଏ। ତ ଇନୁ ସବୁ ପ୍ରକାର ଯେତେବେଳେ ନରସିଂହନାଥ ନୁ ଭକତ ମାନେ ଚଢ଼ି ଚଢ଼ି ଆଇସନ୍, ଯେତିକି ଦୁଃଖ କଷ୍ଟ ଥିସି, ଇନୁ ଆଇକରି ଟିକେ ରେଷ୍ଟ କରସନ୍। ହରିଶଙ୍କର ନୁ ଯେତେବେଳେ ଭକତ ମାନେ ଚଢ଼ି ଚଢ଼ି ଆଇସନ୍, ତ ଇ ଜାଗାନେ ଟିକେ ରେଷ୍ଟ କରସନ୍। ତ ଇ ଜାଗାଟା ଆପଣଙ୍କର ଯେତେ ଦୁଃଖ କଷ୍ଟ ଥିଲେ ବି, ଯଦି ଆପଣମାନେ ଇ ଜାଗାକେ ଆସିକରି ଭୀମ ବାଟିକେ ଯଦି ଆପଣମାନେ ଛିଁ ନେବେ କିମ୍ବା ଆପଣମାନେ ଯଦି ବୁହି ନେବେ, ତ ଆପଣମାନଙ୍କର ଦୁଃଖ ଦୂର ହେଇଯାଇସି। ଭୀମ ବାଟି, ବାଟା କଲା। ବଡ଼କା ମା ଟେକଲେ। ବାଃ, ଜୟ ଶ୍ରୀ ରାମ। ଇମା। ଯଦି ଆପଣମାନେ ଗରବ କରବେ ଯେ ମୁଇଁ ଇ ପଥରକେ ବୁହି ନେବି, ଇଟା ବାଟି ଆଏ, ଇଟା କାଣା ଆଏ, ଇଟା ପଥର ଆଏ, ତ ଇଟାକେ ମୁଇଁ ବୁହି ନେବି, ଇଟା ଫିକି ନେବି, ନେଇକିରି ପଲାମି, ଯଦି ହେନ୍ତା କହେବେ ବେଲେ ଆପଣ କେଭେ ସଫଳ ହେଇ ନାଇଁ ପାରନ୍, ଆଉ ଆପଣ ଇଟାକେ ବୁହି ବି ନାଇଁ ପାରନ୍, ଆପଣ ଟେକି ବି ନାଇଁ ପାରନ୍। ତ ଇଟା ଗୁଟେ ଲୋକ୍ କଥା ରହିଛେ। ଜୟ! ଜୟ! ଭୀମ ଭଗବାନଙ୍କର ତାଙ୍କ ପ୍ରତିମା ଅଛେ। ଯଦି ଆପଣମାନେ କିଛି ମାନସିକ କରବେ ବେଲେ ଇ ଜାଗାରେ ଆପଣ ସେଟା ପୂରଣ ହେଇଯିବା। ତ ହେଥିଲାଗି ଆପଣମାନେ ଇନୁ ମୁଡ ନୁଏଇକିରି ଜୁହାର ହେବେ ଆଉ ଭୀମ ଭଗବାନକୁ କିଛି ମାଗବେ। ଆଉ ନେକ୍ସଟ ଇୟର ଆସଲେ ଫେର୍ ଇ ଜାଗାକେ ଫେର୍ ଭଗବାନକୁ ଦର୍ଶନ କରିକିରି ଭୀମ ଭଗବାନକୁ ଫେର୍ ଥରେ ମୁଡ଼ିଆ ମାରିକିରି ଆପଣମାନେ ଫେର୍ ଯାଇପାରବେ। ସିନ୍ଦୁର ନଉଛନ୍, ସିନ୍ଦୁର। ଏ ମାଇକ୍ କେ ନହେଲେ ତାର ପାଖେ ଆପଣମାନେ ଯେନ୍ଟା ଦେଖୁଛନ୍, ଇଟା ହଉଛେ ହଲ୍ଦି, ଯେନ୍ଟା ଛତିଶଗଡ଼ି ମାନେ ଇଟାକେ, ମୁଇଁ ଭିଡିଓ ରିସର୍ଚ୍ଚ କଲା ଭିତରେ ମୁଇଁ ଜାନି ପାରିଲି ଯେ ଇଟାକେ ସେମାନେ ହଲ୍ଦି କହେସନ୍ ସେଟାକେ। କିନ୍ତୁ ଆପଣମାନେ କିଏ କିଏ ଏଟାକେ ନ୍ୟାଚୁରାଲ ସେନ୍ଦୁର କହୁଥିବେ, ତ ଆଉ ଯେନ୍ ମାନେ ବିଶ୍ୱାସ ନାଇଁ କରନ୍ ଏଟାକେ ମାଇଟ୍ କହୁଥିବେ। ତ ହେନ୍ତା କିଛି ନାଇଁ ସେ, ଇନୁ କିଛି ଅଛେ, କିଛି ଗୁଟେ କାରଣ ତ ଅଛେ ନା। ତ ଏତ୍କି ଦୂରନୁ ଚଢ଼ିକିରି ଆସ୍ଲା ପରେ ଇ ମାଇଟ୍ କେ ନେବାର୍ ଲାଗି ଆପଣମାନେ ଦେଖିପାରୁଥିବେ ଭଗତ ମାନଙ୍କର କେତେ ଭିଡ଼ ରହୁଛେ, ତ ସେଟା ଗୁଟେ କାରଣ ଥିବା। ଇ ମାଟି ଯଦି ଆସ୍ଲ ବେଲେ ଇନୁ ମହାପ୍ରଭୁର ସିନ୍ଦୁର ଟିକେ ନେଲେ, ନ୍ୟାଚୁରାଲ ସିନ୍ଦୁର ଯେନ୍ଟା। ବାକି ଚେଷ୍ଟା କରା ବିନା ସମସ୍ତେ ନଉଛନ୍ ଇନୁ ପୁରା। ବହୁତ ଲୋକମାନେ ଆଉଛନ୍ ଛତିଶଗଡ଼ନୁ, ମଧ୍ୟପ୍ରଦେଶ, ସବୁଆଡ଼ୁ ଆସିକି ନଉଛନ୍, ଏଇ ମାଇଟ୍ ନେବାର୍ ଲାଗି ଆଉଛନ୍। ତ ମୁଇଁ ଯେତେବେଳେ ପଚରାଇକିରି ବୁଝଲି, ତ ଇଟାକେ ନେଇକିରି ସେମାନେ ତାକର ଦିହେଁ ମାଖି ନେସନ୍, ତାକର ମୁହେଁ ମାଖି ନେସନ୍, ତାକର ମୁଡେ ମାଖି ନେସନ୍, ମୁଡୁ ଏନ୍ତା ତଲକେ ଶୁଆନି ଆନସନ୍। ତ ବିଶ୍ୱାସ କରି ନାଇଁ ହୁଏ ଯଦି ଆପଣମାନେ ନାଇଁ ଦେଖବେ ବେଲେ। ଇ ମାଇଟ୍ ନ କାଣା ଗୁଟେ ଅଛେ, କାଣା ଗୁଟେ ଔଷଧୀୟ ଗୁଣ ଅଛେ, ଗୁଟେ ପରମ୍ପରା ଅଛେ, ଗୁଟେ ବିଶ୍ୱାସ ଅଛେ, ଗୁଟେ ଏନର୍ଜେଟିକ୍ ଫିଲିଙ୍ଗସ୍ ଅଛେ। ଲାଗି ବୋଲିକିରି ଭଗତ ମାନେ ଇ ମାଇଟ୍ ଟାକେ, ଇ ସେନ୍ଦୁର କେ, ଇ ହଲ୍ଦି କେ ନେଇକିରି ଘରକେ ଯାଇସନ୍। ଆଉ ତିହାର ବାହାର ହେଲେ ଇଟାକେ ନେଇକିରି ପୂଜା କରସନ୍। ତ ଇ ଭକ୍ତି, ଇ ବିଶ୍ୱାସଟା ଆଉ କେନ୍ସି ଜାଗାନେ ନାଇଁ ମିଲେ, ଇଟା ହିଁ ମିଲବା ଭୀମ ମଡୁଆନ। ଭୀମ ବାଟି ଦେଖବାର୍ ଲାଗି ଏତ୍କି ପ୍ରକାର ମାନେ ଭିଡ଼ ହଉଛେ। ଗଭର୍ଣ୍ଣମେଣ୍ଟ ଇଟାକେ ମାନ୍ୟତା କିଛି ନାଇଁ ଦେଇ, ଫିର୍ ବି ଗୁଟେ ଆସ୍ଥା ବିଶ୍ୱାସ ରହିଛେ, ଯେନ୍ଟା ଦେଖବାର୍ ଲାଗି ବହୁତ ବହୁତ ଦୂର ଦୂରାନ୍ତରୁ ଭକ୍ତମାନେ ଆସୁଛନ୍। ଭୀମ ମଡୁଆର ତାର ଉପରେ ଆପଣ ଯଦି ଚଢ଼ିଯିବେ, ଆପଣମାନେ ଦେଖିପାରବେ, ଏଇଟା ହଉଛେ ହାପି ପଏଣ୍ଟ। ହାପି ପଏଣ୍ଟ ଯେନୁ ଆକାଶ ଆଉ ପୃଥିବୀ ଗୁଟେ ଜାଗାନେ ମିଲନ ହେସନ୍, ଏନ୍ତା ଗୁଟେ ଜାଗାକେ ଗୁଟେ ଭ୍ୟୁ ପଏଣ୍ଟ ଯେନ୍ଟା କହେସନ୍ ହାପି ପଏଣ୍ଟ। ହାପି ଲାଗ୍ବା ଆପଣଙ୍କ ଫିଲ୍, ଯେନ୍ତା ହେଲେ ବି ଖୁସ୍ ଲାଗ୍ବା ଆପଣକେ, ଦିଲ୍ ଖୁସ୍ ହେଇଯିବା। କନାଲୁ କାନୁ ରେ, ଜୀବନ କେ ମୋର ବର୍ବାଦ କରିଦେଲୁ। ଲା, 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 ଲା। ଆମର ଟିମ୍ ଇଟା ଯାଉଛନ୍। ତ ଇନୁ ସେଲଫି ପ୍ରାୟ ନେସନ୍, ଏଟା ସେଲଫି ପଏଣ୍ଟ ବି କିଏ କିଏ କହେସନ୍। ତ ଇ ଜାଗାରେ ନିଜର ଭଲ ପାଇବାକେ ଇ ଜାହିର କରବା ଲାଗି ବୋଲିକରି ଇ ଉପରେ ଆଉ କାଣା ଦେଇ ପାରମା, ପ୍ରକୃତି ମା କେ ଆଉ କାଣା ଦେଇ ପାରମା? ତ ସମସ୍ତେ କାଣା କରସନ୍, ଏ ବଛର ଆସିଛୁଁ, ନେକ୍ସଟ ବଛର ଫେର୍ ଆସବୁ, ଏନ୍ତା କହିକିରି ପଥର ଗୁଟେ ଗୁଟେ ରଖିଦେସନ୍। ଯିଏ ଯେତ୍କି ବଛର ଆସ୍ଲା, ହେତ୍କି ବଛରରେ ଗୁଟେ ଗୁଟେ ପଥର ତାର ଉପରେ, ତା ଉପରେ ଦେଇଥିସନ୍। ତ ଏଟା ନିଜର ଫିଲିଙ୍ଗସ୍ କେ, ନିଜର ଭଲ ପାଇବାକେ ଧରତୀ ମା କେ ଅର୍ପଣ କରବା ଲାଗି ବୋଲି, ଇ ଜାହିର କରବା ଲାଗି ବୋଲିକରି ଏନ୍ତା ପଥର ମାନେ ଦେଇଥିସନ୍। ପଥର ଗୁଟେ ଦେଇଥିସି ପହିଲା ବରଷ ଆସି ମାନେ। ଦୁଇଟା ଦଉଛେ, ପହିଲା ଗୁଟେ ଆସିଛେ, ଆତ୍ମା ଗୁଟେ ଆସିଛେ। ଏନ୍ତା ସୁନ୍ଦର ଜାଗା ମାନକେ ଦେଖ, ଏଟା ବକ୍ସାଇଟ୍ କୁଡ଼ିକିରି ନଉଥିଲେ। ଆପଣମାନେ ଯେନ୍ ବ୍ଲକ ମାନେ ଦେଖୁଛନ୍, ଇଟା ବାଲକୋ କମ୍ପାନୀ ଇନୁ ମାଇନ୍ସ କୁଡ଼ବା ଲାଗି ବୋଲିକିରି ବହୁତ ବ୍ଲକ ମାନେ ଏନ୍ତା କୁଡ଼ିଥାଏ। ତ ତ 8 ନମ୍ବର, 9 ନମ୍ବର, 10 ନମ୍ବର ତିନିଟା ବ୍ଲକ ଭିତରୁ ବକ୍ସାଇଟ୍ ବାହାରିଥିଲା। ତ ଏଇଟା ମାଇନ୍ସ କରବା ଲାଗି ଚକ୍ରାନ୍ତ ଚଲେଇଥିଲେ। ପଶ୍ଚିମ ଓଡ଼ିଶାର ସମସ୍ତଙ୍କ ବିରୋଧ ହେଲା ବେଲେ ଇ ଗନ୍ଧମାର୍ଦ୍ଦନକେ ନାଇଁ କୁଡ଼ି କରି, ବକ୍ସାଇଟ୍ ନାଇଁ ବାହାର କରି କରି ଏଟାକେ ପୋଷ୍ଟପୋନ କରିଦେଇଛନ୍। 2023 ମସିହାନୁ ଇ ଜାଗାକେ ଓଡ଼ିଶା ସରକାର ହେରିଟେଜ ସାଇଟ୍ରେ ଘୋଷଣା କରିଦେଇଛନ୍। ଆଉ ଇନୁ ମାଇନ୍ସ କୁଡ଼ା ନାଇଁ ହୁଏ କି। ବ୍ୟୁଟିଫୁଲ ନଜାରାକେ ଯଦି କେନ୍ସି କମ୍ପାନୀ ଏଟାକେ ଖଣ୍ଡରରେ ପରିଣତ କରିଦେବା ତ କେନ୍ତା ଲାଗ୍ବା? ପ୍ରକୃତି ପ୍ରେମୀ ହିସାବରେ ମତେ ବି ବହୁତ ଦୁଃଖ ଲାଗ୍ସି, ଭାବିନେଲେ କି ବହୁତ ଖରାପ ଲାଗ୍ସି। ଏନ୍ତା ଜିନିଷକେ ବଞ୍ଚେଇକି ରଖମା ଯେନ୍ତା ହେଲେ ବି ଆମ ଏଇ ପ୍ରକୃତିକେ, ସେଟା ହିଁ ଧରତୀ ମାକେ ଭଲ ପାଇବା ହେବା ବୋଲିକି ମୁଇଁ ଆଶା କରମି। ଫାଇନାଲି ପୁରା ଟପ୍ ଉପରେ ଆପଣ ଦେଖିପାରବେ, ଇଟା ଗୋଟେ ରଜା ଘର ଅଛେ। ତ ଲୋକମାନେ କହେସନ୍ ଯେ ଇ ଜାଗାରେ ରଜା ରହୁଥିଲେ, ଇନୁ ଶିକାର କରବା ଲାଗି ଏତ୍କି ଦୂର ଆସିକିରି ଇନୁ ଘର ବନେଇକି ରହିଥିଲେ, ଇଟା ରଜା ଘର ଥିଲା। ରଜାମାନେ ଇନକେ ଯେତେବେଲେ ବନ ବିହାର କରି ଯାଉଥିଲେ, ସେତେବେଲେ ଇ ଜାଗାରେ ବହୁତ ଜିନିଷ୍ ତାଙ୍କର ରଖବାର୍ ଲାଗି କି ଶୁଇବାର୍ ଲାଗି କି ଆଉ କିଛି ଅନ୍ୟାନ୍ୟ ଜାଗା ଲାଗି ବୋଲିକରି ଇନ ବହୁତ ସାମାନ ରଖା ହଉଥିଲା। ନା ତ ଇହାଦେ ଆମର ହରିଶଙ୍କର ଆରୁ ନରସିଂହନାଥର ମଝିରେ ଇଟା ଗୋଟେ ଖଣ୍ଡର ହେଇକରି ପଡ଼ିଛେ। ସରକାର ଯଦି ଟିକେ ଚାହେତେ ତ ଇ ଜାଗାକେ ଆର୍ ଟିକେ ଟିକେ ଉନ୍ନତି ହେଇପାରତା। ତ ଏତ୍କି ଦୂର ଆସିକିରି ଶିକାର କରୁଥିବେ, ଶିକାର କରବେ, ଫେର୍ ଘର ବନାବେ, ରହିବେ। ମତେ ଇ ଜାଗାଟା ରହସ୍ୟମୟ ଲେଖେ ଲାଗଲା। ଇ ଜାଗାଟାକେ ଆପଣମାନେ କାଣା ଭାବୁଛନ୍, ଇ ରଜା ଘର କାଣା ହେଇଥିବା, ଆପଣମାନେ କମେଣ୍ଟରେ ଯେନ୍ତା ହେଲେ ବତାବେ। ଭିଡିଓ ଭଲ ଲାଗଲେ ଭିଡିଓକେ ଲାଇକ୍ ଆଉ ଚ୍ୟାନେଲକୁ ସବସ୍କ୍ରାଇବ କରିବା ନାଇଁ ଭୁଲବେ। ହଁ, କମେଣ୍ଟ ସେକ୍ସନକୁ ଯାଇକିରି କମେଣ୍ଟ କରବେ, ଆଉ ହାଇପ୍ ସେକ୍ସନ ଗୋଟେ ଥିବା, ହାଇପ୍ କରିନେବେ ଭିଡିଓଟା। ହାଇପ୍ କରିନେଲେ କାଣା ହେବା କି ଆମକେ କିଛି ପଏଣ୍ଟ ମିଲବା, ପଏଣ୍ଟ ମିଲଲେ ଭିଡିଓଟା ସବକ ପାଖେ ପହଞ୍ଚି ପାରବା। ମାନେ ଜଏନ୍ ହେବା ଲାଗି ଚାହୁଁଛନ୍ ବୋଲେ ଆମର ଚ୍ୟାନେଲରେ ଜଲଦି ଜଲଦି ଜଏନ୍ ହେଇଯାଉନ୍। ଜଏନ୍ ହେଇଗଲେ ଆପଣଙ୍କୁ ମୁଇଁ ସ୍ପେଶାଲି କିଛି ଗିଫ୍ଟ, ସ୍ପେଶାଲି କିଛି ଭିଡିଓ ବନେଇକିରି ଆପଣକେ ଅପଲୋଡ କରିନା ଦେବା ଲାଗି ଚେଷ୍ଟା କରମି। ତ କେନ୍ ଟପିକ୍ ଉପରେ ଆପଣ ଯଦି କହିବେ ଭିଡିଓ ବନାଇବା ଲାଗି, ତ ହେନ୍ତା ଟପିକ୍ ଉପରେ ଆମେ ଭିଡିଓ ବନାଇବା ଲାଗି ଚେଷ୍ଟା କରିବୁ। ଆପଣ କମେଣ୍ଟରେ ଯେନ୍ତା ହେଲେ ବି କମେଣ୍ଟ କରବେ, ଆଉ ଇନଷ୍ଟାଗ୍ରାମରେ ଯାଇକିରି ବି ଆମକୁ ଫଲୋ କରିଦେବେ। ବହୁତ ବହୁତ ଧନ୍ୟବାଦ, ନମସ୍କାର। ରବି ବାବୁ ପୁରା ମୁଡ଼େ ଖୋପା ମାରିକିରି, ଆର୍ ଏଇଟା ଆମର ସୂର୍ଯ୍ୟ ବାବୁ କାଲ୍ ନାଇଁ ଆସେ, ନାଇଁ ଆସେ ବୋଲୁଥିଲେ, ବଜାତେ ବଜାତେ ପୁରା ମୁଡ଼େ ପହଞ୍ଚି ଗଲେ। ତାର୍ ସାଙ୍ଗେ ସାଙ୍ଗେ ନିର୍ଦ୍ଧା ବାବୁ ଅଛନ୍, ଲାଇଟ୍ ଲଗେଇକିରି ଆସୁଥିଲେ, ବାଟ ସାରା ଦୁବାକ୍ ଦୁବାକ୍ କରି କରି ଜଲେଇ ଜଲେଇକିରି ଆଇଛନ୍।